ଜୟ ଶ୍ରୀ ମହାକାଲ। ନମସ୍କାର ବନ୍ଧୁମାନେ, ଆଜିର ଇ ଭିଡିଓରେ ଆପଣମାନଙ୍କୁ ଆମେ ନେଇକରି ଯିମୁ ଏନ୍ତା ଗୁଟେ ଅଦ୍ଭୁତ ଯାତ୍ରାରେ, ଯେନ୍ତି କି ସମ୍ବଲପୁରୀ ଶାଢ଼ୀ କେନ୍ତି କରି ବୁନା ହୁଏ। ସମ୍ବଲପୁରୀ ଶାଢ଼ୀ ଖାଲି ଗୁଟେ ଏକ ବସ୍ତ୍ର ନୁହେଁ, ଏହା ହଉଛି ଗୁଟେ ବୁଣାକାରର ପ୍ରତୀକ। ଆରୁ ବଲାଙ୍ଗୀର ଓଡ଼ିଶାର ଗୁଟେ ଗରବ, ଗୁଟେ ଗୌରବ। ଆର୍ ଇଟା ହଉଛେ ଗୁଟେ ଅଦ୍ଭୁତ କଲା। ଆର୍ ଇଟା ଗୁଟେ ପ୍ରାଚୀନ କାଲରୁ ପୁରା ଚାଲି ଆସିଛେ ଇ ପ୍ରଥା କି ସମ୍ବଲପୁରୀ ଶାଢ଼ୀ ବୁନା କେନ୍ତି ହୁଏ। ଆପଣମାନେ ଯଦି ସମ୍ବଲପୁରୀ ଶାଢ଼ୀ ବୁନା କେନ୍ତି ହେସି ଦେଖବାର୍ ଲାଗି ଚାହୁଁଛନ୍ କି ଶିଖବାର୍ ଲାଗି ଚାହୁଁଛନ୍ କି ଶିଖୁଛନ୍ ବି, କି ଆପଣମାନେ ଶାଢ଼ୀକେ ପୁରା ଭଲ୍ ପାଏସନ୍, ସମ୍ବଲପୁରର କଲା ଗର୍ବ ବୋଲି ଶାଢ଼ୀକେ ଆପଣମାନେ ଭାବସନ୍, ତ ଇ ଭିଡିଓ ଖାସ୍ ଆପଣମାନଙ୍କର ଲାଗି କା ବନା ହେଇଛେ। ପହେଲା ଶାଢ଼ୀ ବୁନବାର୍ ଲାଗି ସୂତା ଦରକାର ହେସି, ଆର୍ ସୂତାକେ ବନା ହେସି କପାରୁ, ଆର୍ କପାକେ ଦେସନ୍ ଆମର୍ ପାଖର୍ ପାଖର୍ କୃଷକ ଭାଇ ବନ୍ଧୁମାନେ। ତାରପରେ ଇ ଧଲା ସୂତାକେ ଗୁଟେ କୁମଡ଼ାରେ ବାନ୍ଧିକରି ସେଟିଂ କରାହେସି ଡିଜାଇନ ବନାବାର୍ ଲାଗି। ଆରୁ ଇଟା ଡିଜାଇନ ବନା ହେସି କେନ୍ତା କରି, ଆପଣମାନଙ୍କୁ ଚାଲ ଦେଖେଇ ଦଉଛେଁ। ଇନ ଛୋଟ୍ ଛୋଟ୍ ରସି ମାନେ ଏନ୍ତି କରି A ରୁ Z ତକ୍ ଦେଖ ବନ୍ଧା ହଉଛେ। ଆର୍ ଏନ୍ତା ଇଟା ବନ୍ଧା ହେଇ ସାରିଲା ପରେ ତାପରେ ଆଗକେ ପ୍ରୋସେସିଂ ହେସି ରଙ୍ଗ କରବାରଟା, ସେଟା ବି ଆପଣମାନଙ୍କୁ ଚାଲ ଦେଖେଇ ଦଉଛେଁ। ଏନ୍ତା ରଙ୍ଗ କରା ଏଟା ହେଇ ସାରିଲା ପରେ ତାପରେ ଏଟାକେ 2ରୁ 3 ଦିନ ତକ୍ ପୁରା ଭଲସେ ଶୁଖା ହେସି। ଶୁଖା ହେଇ ସାରିଲା ପରେ ଚେକ୍ କରାହେସି ଶୁଖଲା କି ନାଇଁ। ଯଦି ଶୁଖଲା ବେଲେ ତାପରେ ସେ ସୂତାକେ ଆନସନ୍ ଆର୍ ମା ବହେନ୍ ମାନେ ଛଟାରେ ଲଗାସନ୍, ଆର୍ ଛଟାରେ ଲଗେଇକରି ଭଲସେ ସେଟିଂ ପାଟିଂ କରସନ୍। କରି ସାରିଲା ପରେ କଣା ଭରସନ୍। ଆପଣମାନଙ୍କୁ ଚାଲ ଇଟା ବି ଦେଖେଇ ଦଉଛେଁ କ୍ଲିୟରରେ। କଣା ରେଡି ହେଇ ସାରିଲା ପରେ ସେଟାକେ ଆମେ ଆନସୁଁ, ତାପରେ ଆମର୍ କାମ ଷ୍ଟାର୍ଟ ହେଇଯାଏସି ଭାଇ। ତାପରେ ସେଟାକେ ଆମେ ଆନିକରି ଆମେ ତାପରେ ସେଟାକେ ନରିରେ ଲଗାସୁଁ, ଆର୍ ନରିରେ ଭଲସେ ଲଗେଇ ଲୁଗା ଦେଇ ସାରିଲା ପରେ ତାପରେ ଆମେ ବୁନବାର୍ ଷ୍ଟାର୍ଟ କରସୁଁ। ବୁନବାର୍ ଯେତେବେଲେ ଷ୍ଟାର୍ଟ କରସୁଁ, ଦେଖ ସେଟା ତାପରେ ଇ ଏନ୍ତା ଡିଜାଇନ ମାନେ ଇଟା ବନତେଲ୍ ଯାଏସି। ଆପଣମାନଙ୍କୁ ଦେଖେଇ ଦଉଛେଁ, ଚାଲ। ଆପଣମାନେ ଭାବୁଥିବେ କି ଇ ଶାଢ଼ୀ ଏନ୍ତା ବୁନି ଦେଲେ ଇଟା ଡିଜାଇନ ଏନ୍ତା ବନି ଯାଉଛେ ବୋଲିକରି, ଏନ୍ତା ଭାବୁଛନ୍ ବୋଲେ ପୁରା ଭୁଲ ଭାବୁଛନ୍। ଇ ଡିଜାଇନ ବନବାର୍ ଲାଗି କେତେ ଦିନ, କେତେ ସପ୍ତାହ, କେତେ ମାସ ଲାଗୁଛେ, ଆପଣମାନେ ଇ ଭିଡିଓକେ ପୁରା ନି ଦେଖବାର୍ ତକ୍ କେତେବେଲେ ବି ଜାନି ନି ପାରନ୍। ଆପଣମାନଙ୍କୁ ବି ସମ୍ବଲପୁରୀ ଶାଢ଼ୀ ଯଦି ଭଲ୍ ଲାଗ୍ସି, ଆର୍ ଇ ଯେନ୍ ବୁନା ହଉଛେ ଇଟା ଓଡ଼ିଶାର ଗର୍ବ ଆର୍ ଗୌରବ ଯଦି ବୋଲି ତ ଭିଡିଓକେ ଗୁଟେ ଲାଇକ୍ କର ଆର୍ ଗୁଟେ ପ୍ୟାରା କମେଣ୍ଟଟେ କର, ଆର୍ ଚ୍ୟାନେଲକେ ସବସ୍କ୍ରାଇବ କରି ବେଲ୍ ନୋଟିଫିକେସନ୍ ଦବେଇ ଦିଅ, ଯେନ୍ ବି ନୂଆ ଭିଡିଓ ଆସବା ପହେଲା ଅପଡେଟ୍ ଆପଣମାନଙ୍କୁ ଏକା ମିଲିଯିବା। ଇହାଦେ ଇଟା ବୁନବାର୍ ଷ୍ଟାର୍ଟ କର୍ମା, ଆର୍ ନରି ଇଆଡୁ ସାଇଡକେ, ସିଆଡୁ ଇଆଡକେ ଯାଉଛେ, ଯେନ୍ ଖାଲି ଡିଜାଇନ ବନି ଯାଉଛେ ବୋଲି ନାଇଁ ଭାବ। ଇନ କେତେ ପରିଶ୍ରମ ଲାଗୁଛେ, କେତେ ମେହନତ ଲାଗୁଛେ, ଖାଲି ଗୁଟେ ବୁଣାକାର ଏକା ବୁଝି ପାରବା। ଆଉ ଭିଡିଓ ଯେ ଦେଖୁଛେ, ଭଲସେ ମାଇଣ୍ଡ ଦେଇକିନା ଦେଖୁଛେ ବେଲେ ଜାନି ଏକା ପାରବା। ଆମେ ଯେନ୍ ଛୋଟୋ ସାଟୋ ଇଫାଲକୁ ସେଫାଲକେ, ସେଫାଲୁ ଇଫାଲକେ ଯେନ୍ ବୁନି ଦଉଛୁଁ, ମୋର୍ ଭାଇ ମାନେ, ନରି ଇଆଡକେ ଆଇଲେ ବି ସୂତା ଧରା ପଡସି, ଆର୍ ନରି ସାଇଡକେ ଗଲେ ବି ସୂତା ଧରା ପଡସି। ତ କେତେ ଧରି ଧରିକିରି ପୁରା ଯାକିରି ଗୁଟେ ଶାଢ଼ୀ ହେଉଛେ, ଆପଣମାନେ ସେଟା ଭାବି ପାରୁଥିବେ ଭଲସେ। ତାର ବାହାରେ କନି କଟାକେ ଦେବାର ଅଛେ ଟାଇମ୍ ବାଇ ଟାଇମ୍, ତାରପରେ ଫେର୍ ବେଢା ଦେବାର ଅଛେ, ହେ ବଏକେ ଖସରାବାର ଅଛେ, ତାକ୍ ବଏ କ୍ଲିୟର କରବାର ଅଛେ। କେତେ ଜିନିଷ୍ ପତର୍ ଲାଗ୍ସି, ଆପଣମାନେ ଶୁନଲେ କାବା ହେଇଯିବେ। ଆପଣମାନେ ଜାନୁନ୍ କେତେ ମେହନତ ଲାଗୁଛେ ଇ ଜିନିଷ୍, ଇ ଶାଢ଼ୀ ବନାବାର ଲାଗି। ଇହାଦେ ଟେକ୍ନୋଲୋଜି ଲାଗି ଯେତେ ଆଗକେ ବଢ଼ିଗଲାନ ମନୁଷ୍, ଯିଏ ଚାହେଁଲା ବୋଲି ବୁନି ପାରୁଛନ୍, କିନ୍ତୁ ଆଘର୍ ଯେନ୍ ପରିଶ୍ରମ ଥିଲା, ପାଜନି ଜୁରସାର କରା କେନ୍ତାଟା, ଚାଲ ଆପଣମାନଙ୍କୁ ଇଟା ବି ଦେଖେଇ ଦଉଛେଁ କ୍ଲିୟରଲି, ତାପରେ ଜାନି ପାରବେ କେତେ ପରିଶ୍ରମ ଲାଗୁଥିଲା। ଆର୍ ଇହାଦେ ଯିଏ ଚାହେଁଲେ ବି ଏନ୍ତା ବୁନି ଦଉଛେ, କେନ୍ତା ବୁନିଥିତା ଚାଲ ଦେଖେଇଦେମି ଆପଣମାନଙ୍କୁ। ଦେଖ, ଏତେ ପରିଶ୍ରମ କରିକିରି ବୁନବା, ମାଇଣ୍ଡ ସଟକି କରି ଅଟକି ଯିବା। ତ ଚାଲ, ଗୁଟେ ନୂଆ ଭିଡିଓକେ ଫେର୍ ଭେଟ ପଡ଼ମା, ଯିମା ସଙ୍ଗେ।